Hello friends, welcome to my channel. ଇଟା ଦେଖୁଛନ୍ ତ କଲଜି ଫ୍ରାଏ, ମଟନ୍‌ର କଲଜି ଇଟା। ଆଉ ଆମେ ଇ ହିସାବରେ ବନା, ଆପଣମାନେ ଥରେ ବନେଇ ଦେଖବେ, ସିଓର ଭଲ୍ ଲାଗବା ଆପଣମାନଙ୍କୁ ବି। ମୁଇଁ ଯେତେ ବି ରେସିପି ସେୟାର କରିଛେଁ, ସବୁ ଇଜି ଇଜି ରେସିପି। ଆଉ ପ୍ଲେଲିଷ୍ଟରେ ସବୁ ଭିଡ଼ିଓ ମୁଇଁ ଆଡ଼୍ କରିଦେଇଛେଁ, ଆପଣମାନେ ଦେଖିବେ। ଚ୍ୟାନେଲ୍ ଦେଖୁଛନ୍ ନା ସବସ୍କ୍ରାଇବ୍ ନୁହେଁ କରନ୍ ତ ଜଲ୍ଦି ଯାଇକରି ସବସ୍କ୍ରାଇବ୍ କରିବେ। ମୁଇଁ ଆଗକେ ଆଉ ଭଲ୍ ଭଲ୍ ଭିଡ଼ିଓ ମାନେ ଆନୁଛେଁ। ଚାଲୁନ୍, ଆଗକେ ଭିଡ଼ିଓଟା ଦେଖମା। ସ୍କିପ୍ ନାଇଁ କରବେ, ପୁରା ଲାଷ୍ଟ ତକ୍ ଦେଖବେ। ଆଜି ଆମେ ଇନୁ ମଟନ୍ କଲେଜି ବନାମୁ, କଲେଜି ଫ୍ରାଏ କରମୁ। ହେଥିର୍ଲାଗି ଆମେ 250 ଗ୍ରାମ ନେଇଛୁଁ କଲେଜି। ତ ଇଥି କାଣା କାଣା ଦେମୁ, କେନ୍ତା କେନ୍ତା କରମୁ, ଆସୁନ୍ ଦେଖମା। ହଲ୍ଦି 1 ଚାମୁଚ ଇନୁ ଦେଇଛୁଁ ଆମେ, ଚିଲି ପାଉଡର ଦେଇଛୁଁ, ନୁନ୍ ଟେଷ୍ଟ ହିସାବରେ। ଇଟା ଜିରା ଅଦା ଲେସୁନ୍‌ର ପେଷ୍ଟ ହେ, ଇଟା ଦଉଛୁଁ 3 ଚାମୁଚ। ଇଟାକେ ଆମେ ଏନ୍ତା ମିକ୍ସ କରିଦେଇଛୁଁ। ଭଲ୍ କରି ଆମେ ମିକ୍ସ କରିଦେଇଛୁଁ ଇନୁ। ଆଉ ବିଲକୁଲ ବି ପାନି ନାଇଁ ଦେବେ, ମସଲାରେ ହିଁ ତାକେ ମିକ୍ସ କରବେ। ଆଉ ଇଟାକେ ଆମେ ଭଲ୍ କରି ମେରିନେଟ୍ କରିକିନା 10 ମିନିଟ୍ ଦାବି କରି ରଖି ଦଉଛୁଁ। ତାପରେ ଫିର୍ ବତଉଛେଁ କେନ୍ତା କେନ୍ତା କରମୁ ଯେ। 1 ଚାମୁଚ ଇନୁ ତେଲ୍ ଦେଇକରି ଗରମ କରି ଦଉଛୁଁ। ଦେଖୁନ୍, ଇଟା ମେରିନେଟ୍ କଲା ପରେ ଏନ୍ତା ହେଇଯାଇଛେ, ବଢ଼ିଆ କରି ମସଲା ବି ଭେଦି ଯାଇଥିବା। ଏଛେନ୍ ଫ୍ରାଏ କର୍ମା। ସେଠି ଟିକେ ବାକି ପାନି ମିଶେଇ କରି ଏଇଟା ଦେଇ ଦେଇଛେଁ। ଆଉ ଏଟାକେ ଦାବି ଦେମା, ମିଡିୟମ ଫ୍ଲେମ୍‌ରେ ତାକେ ଫ୍ରାଏ କର୍ମା। ତ ଟିକେ ପରେ ଏଇଟା ମୁଇଁ ଉଲଟଉଛେଁ, ଏଇଟା ପାନି ପୁରାଟା ଶୁଖି ଗଲାନ, ଉଲଟେଇ ଦେମା ଏଛେନ୍। ଦେଖୁନ୍, ମୁଇଁ ଉଲଟେଇ ଦେଇଛେଁ ଫେର୍ କରି, ଆଉ ଭଲ୍ କରି ଏଇଟା ଟିକେ ଉଲଟଉଥିବେ, ଲାଗି ଯାଏସି ନା, ବେଲେ ଉଲଟଉଥିବେ। ଆଉ ଏଇଟା ଖାଇବାରେ ବହୁତ ଟେଷ୍ଟି ଥିସି। ଆପଣମାନେ ଯଦି କେବେ ନାଇଁ କରି ତ କରି ଦେଖିବେ ଥରେ, ବହୁତ ଭଲ୍ ଲାଗ୍ସି ଆମକୁ ଖାଇବାର୍‌କେ ଏଇଟା। ଆଉ ଲକଡାଉନ୍ ଲାଗି ତ ଖାଲି କଲଜି ନାଇଁ ଦେବାର, ସବକର୍ ବିକ୍ରି ଇଏ ଟିକେ ବନ୍ଦ ଅଛେ ବେଲେ କଲଜି ଖାଲି ନାଇଁ ଦେବାର, ସେଥିର୍ଲାଗି ଆମକୁ କମ୍ ମିଲିଛେ। ଆମକୁ ତ ବହୁତ ଭଲ୍ ଲାଗ୍ସି, ଆପଣମାନେ ବି ଟ୍ରାଏ କରି ଦେଖିବେ ଥରେ ଇ ହିସାବରେ, କେନ୍ତା ଲାଗ୍ବା ଯେ ଆପଣଙ୍କୁ, ଲେକିନ୍ ଆମକୁ ବହୁତ ଭଲ୍ ଲାଗ୍ସି। ଆପଣ ଚାହିଁବେ ବେଲେ ଇଟା ଆପଣ ସୋଜ୍ ଫ୍ରାଏ କରିକି ଏନ୍ତା ଖାଇ ବି ପାରବେ, ହେନ୍ତେ ବି ଭଲ୍ ଲାଗ୍ବା ଖାଇଲେ। ଇଥି ମୁଇଁ ଏଛେନ୍ ତେଲ୍ 2 ଚାମୁଚ ଦଉଛେଁ। ଇନୁ ମୁଇଁ ଏଛେନ୍ ତେଲ୍ 2 ଚାମୁଚ ଦେଇ ଦେଇଛେଁ। ପହେଲା ତ 1 ଚାମୁଚ ଦିଆ ହେଇଥିଲା, ଆଉ ଏଛେନ୍ ଫେର୍ ଇଟାକେ ଫେର୍ ଉଲଟେଇ ଦେମୁ ଆମେ। ଯେତେ ବି ରେସିପି ମାନେ ସବୁ ବତେଇଛେଁ, ସବୁ କମ୍ କମ୍ ସାମାନରେ ଆଉ ଇଜି ପ୍ରୋସେସରେ ହେସି ଇଟା ମାନେ। ତ ଏଟାକେ ତେଲ୍ ଦେଇକରି ଟିକେ ବେଲ୍ ରଖିଦଉଁ। ଏଇଟା ଦେଖୁନ୍, ପୁରା ବଢ଼ିଆ କରି ହେଇଗଲାନ। ମୁଇଁ ଆପଣଙ୍କୁ ସର୍ଭ କରିକିନା ଦେଖାମି। ବଢ଼ିଆ କରି ହେଇଛି ଆଉ ବଢ଼ିଆ ଦିଶୁଛେ ବି। ବହୁତ ଟେଷ୍ଟି ଦିଶୁଛେ ନା, ବହୁତ ଟେଷ୍ଟି ବି ଲାଗ୍ସି। ଇଜି ପ୍ରୋସେସରେ ବନା ହେଇଛେ, ବେଶୀ କିଛି ସାମାନ ବି ନାଇଁ ଲାଗିଛି। ଆଶା କରୁଛେଁ ଆପଣମାନଙ୍କୁ ମୋର୍ ଭିଡ଼ିଓଟା ଭଲ୍ ଲାଗିଥିବା। ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ ଆଉ ଆପଣଙ୍କର ଫ୍ରେଣ୍ଡସ୍ ଆଉ ଫ୍ୟାମିଲି ସାଙ୍ଗେ ସେୟାର କରବେ। Thank you.